ଗୁଡ୍ ଆଫ୍ଟରନୁନ୍ ଏଭ୍ରିୱାନ୍, ଜୟ ଜଗନ୍ନାଥ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ମୁଇଁ ବି ବହୁତ ସାରା ଭଲ୍ ଅଛେଁ। ଆଉ ଇଟା ଦେଖୁନ୍, ପୁଜୁନ୍ତିଆ ଦିନର୍ ଭିଡିଓ, ଯେନ୍ଟାକି ପୂଜା କରିଗଲା ବେଲଟା ମୁଇଁ ଦେଇଥିଲି। ଏଇଟା ମୋର୍ ଦୁଇ ଛୁଆକେ ନି ବନ୍ଦାଲା ବେଲଟା ନି ଦେଇଥାଇଥିଲି। ଆଉ ଏଇଟା ବନ୍ଦାଲି ଦୁଇ ଛୁଆକେ। ମୁଇଁ ଆମର୍ ଡ୍ରେସ୍ ବୋଲିଥିଲେ, ତାକେ ଡ୍ରେସ୍ ଘିନିଦେଲି, ବାବୁକେ ବି ଡ୍ରେସ୍ ଘିନିଦେଲି, ତାକେ ଡ୍ରେସ୍ ମାନେ ଦେଇକିରି ବନ୍ଦେଇଦେଲି। ଆରୁ ଇଟା ମୁଇଁ କରିଥିଲି ପୁରୀ, ତରକାରୀ, ମିଠା ଘିନି ଆନିଥିଲି, କଦଲୀ ଘିନି ଆନିଥିଲୁ, ଦେଇଦେଲି। ଇଟା ଟିକେ ଭିଡିଓ ଟିକେ ଲେଟ୍ରେ ଯାଉଛେ, କାଁ ହେଲା ଯେ କି ବାକି କାମ୍ ଧାମ୍ ଟିକେ ଥିଲା ବୋଲିକି ମୁଇଁ ଭିଡିଓ ସୁଟିଂ କରିଥିଲି, ବାକି ଦେଇ ନି ପାରୁଥାଇ। ଆଉ ବହୁତ୍ ପୂଜା ପାଠ୍ ଥିସି। ଦେଖୁନ୍, ପୁଜୁନ୍ତିଆ ପରେ ପରେ ହେଲା। ଇଟା ଆମର୍ ବୁଇର ଏକ୍ଜାମ୍ ଅଛି, ସେଥିର୍ଲାଗି ମୁଇଁ ଆପଣଙ୍କୁ କହୁଛେଁ କି ଗୁଡ୍ ୱିଶେସ୍ ମାନେ ତାକେ ଦେଇଦେବେ, ଏକ୍ଜାମ୍ ଭଲ୍ କରବା। କାଲିକା ତାର୍ ଏକ୍ଜାମ୍ ଅଛି, 18 ତାରିଖ ଏକ୍ଜାମ୍ ଅଛି। ଏଇଟା ଦେଖୁନ୍, ବନ୍ଦେଇ ବୁନ୍ଦା ଦେଲି। ଇମାନେ ଆକ୍ଚୁଆଲି ସେ ଜୁନ୍ତିଆ ପିନ୍ଧମୁ ନାଇଁ ବୋଲନ୍ କିନି, ବୋଇଲେ ଇମାନଙ୍କର୍ ଲାଗି ହାତର୍ଟା ଆନି ଦେଇଥିଲି ଏଇଟା। ଆଉ ମୋର୍ ବି ଭିଡିଓକେ ଇନ ଏଣ୍ଡ କରୁଛେଁ। ବାଏ।